ସମସ୍ତଙ୍କୁ ନମସ୍କାର। ମୁଁ ମନୋରଞ୍ଜନ ନାୟକ ଆପଣମାନଙ୍କ ସାମ୍ନାରେ ଏକ ନୂଆ ଭିଡ଼ିଓ ନେଇ ଆସୁଛି ମୋ YouTube channel Art Education Learning with ମନୋରଞ୍ଜନ ନାୟକକୁ। ଆପଣମାନଙ୍କ ଭଲ ପାଇବା ସହ ଆରମ୍ଭ କରୁଛି ଆଜିକାର କବିତା ପାଠ। ମୋ କବିତାର ଶୀର୍ଷକ ହେଉଛି ମୁଇଁ ତୋର୍ ଛୁଆ ନୁହେଁସି କାଁ ଗୋ ମା। ଇନେ ଭିନେ ଭିନେ ବଲି ପଡୁଥିବା ବଧିଆ ପଶୁପକ୍ଷୀମାନେ ମା'କୁ ନିବେଦନ କରି କହୁଛନ୍, ଯାହା କହୁଛନ୍ ମୁଁ କବିତା ମାଧ୍ୟମରେ ଆପଣଙ୍କୁ ସୁନାମି। ତ ଆସୁନ୍ ସୁନମା ମୋ ନିଜ କବିତା, ମୁଇଁ ତୋର୍ ଛୁଆ ନୁହେଁସି କାଁ ଗୋ ମା। ବୁକା କହୁଛେ ଛେଲିକେ, ବୁକା କହୁଛେ ଛେଲିକେ, କାଣା କହେମି ମୋର୍ ଦୁଃଖର୍ କଥା ଲୋ, ମୋର୍ ଆୟସ ସରି ସରି ଆସୁଛେ। ମଙ୍ଗଲା କୁଠିରେ ପୂଜ୍ମି ବୋଲି ଇ ମୁନୁଷ୍ ମତେ ଘିନି ନଉଛେ, କାଣା କହେମି ମୋର୍ ଦୁଃଖର୍ କଥା ଲୋ, ମୋର୍ ଆୟସ ସରି ସରି ଆସୁଛେ। ତାର୍ ବଧିଆ ହେମି ମୁଇଁ, ମଙ୍ଗଳବାରେ ମାନସିକ୍ ସେ କରିଛେ, ତାର୍ ବଧିଆ ହେମି ପରେ ମୁଇଁ, ମଙ୍ଗଳବାରେ ମାନସିକ୍ ସେ କରିଛେ, ମୁଡ଼୍ ବୁଚଡ଼େଇ କରି ଯାଇ ନାଇଁ ପାରୁଛେ ରେ, ଇ ମୁନୁଷ୍ ମୋର୍ ବେଙ୍କ୍କେ କସି କସି ବାନ୍ଧିଛେ। ରହି ରୁଦନ୍ ହେଇ କହେଲା ଛେଲି, ରହି ରୁଦନ୍ ହେଇ କହେଲା ଛେଲି, ମା'କେ ଘା ଗୁହାରି କର୍, ସେ ସାହା ହେଲେ ବଞ୍ଚିଯିବୁ ପରେ, ଆମେ ଦୁହେଁ ଫେର୍ ଘାଏ ବସାମା ନୂଆ ଘର୍, ମା'କେ ଘା ଗୁହାରି କର୍। ମା ଛାତିରେ ଧରିଦେଲେ ଘାଏ, ମା ଛାତିରେ ଧରିଦେଲେ ଘାଏ, ଦୁଃଖ୍ ଯାଏସି ଗା ଭାଗି, ତାର୍ ପନ୍ତେ ଥରେ ପୋଛି ହେଇଦେଲେ, ବନେ ହେଇଯାଏସି ରୋଗୀ, ଦୁଃଖ୍ ଯାଏସି ଗା ଭାଗି। ତୋର୍ କଥା ମାନି କହୁଛେଁ ରେ ଛେଲି, ତୋର୍ କଥା ମାନି ବିନ୍ତି କରୁଛେଁ, ଶୁନ୍ ଗୋ ମା ମଙ୍ଗଲା। ତୋର୍ କଥା ମାନି ବିନ୍ତି କରୁଛେଁ, ଶୁନ୍ ଗୋ ମା ମଙ୍ଗଲା, ମୋର୍ ଦଦା ବୁହେନ୍କେ ଗଲା ବଛର୍ ଖାଇଲୁ ଗୋ ମା, ତୋର୍ ଭୁକ୍ କାଣା ନାଇଁ ମେଟ୍ଲା? ତୋର୍ କଥା ମାନି ବିନ୍ତି କରୁଛେଁ, ଶୁନ୍ ଗୋ ମା ମଙ୍ଗଲା, ମୋର୍ ଦଦା ଭାଇ ବୁହେନ୍କେ ଗଲା ବଛର୍ ଖାଇଲୁ ମା, ତୋର୍ ଭୁକ୍ କାଣା ନାଇଁ ମେଟ୍ଲା? କାଏଁ ଦୋଷ୍ କଲୁଁ ଆମେ ଗର୍ରା ବୁକା, କାଏଁ ଦୋଷ୍ କଲୁଁ ଆମେ ଗର୍ରା ବୁକା, କୁକରା ପେଣ୍ଠିଆର୍ ଭିନେ ଭିନେ ବଧିଆ, ଫି ବଛର୍ ତୋର୍ ପିଠେ ମାରୁଛୁ ଗୋ, ଫି ବଛର୍ ତୋର୍ ପିଠେ ମାରୁଛୁ ଗୋ, ତୋର୍ ଭୁକ୍ କାଣା ନାଇଁ ମେଟୁଛେ ମା ରକ୍ତିଆ, କୁକରା ପେଣ୍ଠି ଆର୍ ଭିନେ ଭିନେ ବଧିଆ। ମୁଇଁ କାଣା ତୋର୍ ପୁଅ ନେଇସେ କାଁ ଗୋ ମା? ମୁଇଁ କାଣା ତୋର୍ ପୁଅ ନେଇସେ ମା, କାଏଁ ଦୋଷ୍ଟା ତୋର୍ କଲି, କେନ୍ ଯୁଗେ କାଏଁ ପାପ୍ କରିଥିଲି ଯେ, ଇ ଗଜା ବୟସେ ପରାନ୍ ଦେଲି, ଇ ଗଜା ବୟସେ ପରାନ୍ ଦେଲି, କାଏଁ ଦୋଷ୍ଟା ତୋର୍ କଲି? ଆମେ ତ ଭକୁଆ ଆର୍ ପଶୁ ଗୋ, ଆମେ ତ ଭକୁଆ ଗୋ ମା ଆର୍ ପଶୁ ଗୋ, ଖଣାର୍ ଆଘେ ବି ବେଙ୍କ୍କେ ଦେସୁଁ ପାତି। ଆମେ ତ ଭକୁଆ ଆର୍ ପଶୁ ଗୋ ମା, ଖଣାର୍ ଆଘେ ବି ବେଙ୍କ୍କେ ଦେସୁଁ ପାତି, ତୁଇ ପରେ ଶିଖିତ୍ ଜଗତର୍ ମା, ହେ ହିଂସ୍ର ମୁନୁଷ୍ମାନଙ୍କୁ କେନ୍ତା ଡରୁଥିସୁ? ତୁଇ ପରେ ଶିଖିତ୍ ଜଗତର୍ ମା, ହେ ହିଂସ୍ର ମୁନୁଷ୍ମାନଙ୍କୁ କେନ୍ତା ଡରୁଥିସୁ? ଆମେ ତ ଖଣାର୍ ଆଘେ ବି ବେଙ୍କ୍କେ ପାତି ଦେସୁଁ। ମାରି ଖା ହେ ଅନମୁନସିଆ ବଲତ୍କାରୀମାନକେ, ମାରି ଖା ହେ ଅନମୁନସିଆ ବଲତ୍କାରୀମାନକେ, ଯିଏ ତୋର୍ ନାରୀ ଜାତିକେ ଦୁର୍ବଲିଆନ୍ କରିଛନ୍, ଭାଙ୍ଗି ଦେ ଘାଏ ସେତାକର୍ ଗରବ୍, ଯେ ଦେଶ୍ ଲୁଟି ଲୁଟି ଘର୍ ବନେଇଛନ୍। ମାରି ଖା ହେ ଅନମୁନସିଆ ବଲାତ୍କାରୀମାନକେ, ଯେ ତୋର୍ ନାରୀ ଜାତିକେ ଦୁର୍ବଲିଆନ୍ କରିଛନ୍, ଭାଙ୍ଗି ଦେ ଘାଏ ସେତାକର୍ ଗରବ୍, ଯେ ଦେଶ୍ ଲୁଟି କରି ନିଜର୍ ଘରକେ ବନେଇଛନ୍। ଇ ଭକୁଆର୍ ଭାଇ ବହେନ୍ ବଞ୍ଚିଥିସୁଁ ମା, ଇ ଭକୁଆର୍ ଭାଇ ବହେନ୍ ବଞ୍ଚିଥିସୁଁ ମା, ଆମେ ବି ତ ଇ ପୁର୍ଥିର୍ ଲୋକ୍। କେନ୍ ଅଧିକାରେ ମାରି ଚାଲିଛୁ ଯେ ଗୋ? ବେଶୀ ହେଲେ ଦେଖେଇ ଦେମୁ କଚେରୀ କୋର୍ଟ, ଆମେ ବି ତ ପୁର୍ଥିର୍ ଲୋକ୍। ତୁଇ ପରେ ଦୁନିଆ ଯେତେକର୍ ମା, ତୁଇ ପରେ ଦୁନିଆ ଯେତେକର୍ ମା, ଭଲ୍ କାମ୍ କଲେ ସିନେ ଗୋ ଉଡ଼ବା ତୋର୍ ନାଁ, ଭଲ୍ କାମ୍ କଲେ ସିନେ ଗୋ ଉଡ଼ବା ତୋର୍ ନାଁ, ଫିର୍ ଭି ରଖିଛେଁ ଗୁଟେ ଗୋ ଆଶ୍, ମୋର୍ ଜୀବନ ରଖି ମନ୍ ମନ୍ଦିରେ ଉଡ଼େଇ ଦେ ତୋର୍ ନାଁ, ଭଲ୍ କାମ୍ କଲେ ସିନା ଉଡ଼ବା ତୋର୍ ନାଁ। ଧନ୍ୟବାଦ ଦର୍ଶକ ବନ୍ଧୁ, ମୁଁ ସମସ୍ତଙ୍କୁ ପୁଣି ଥରେ ନମସ୍କାର କରି ମୋ କବିତା ଶେଷ କରୁଛି। ଆପଣମାନେ ପୁଣି ସେହିପରି ଭଲ ପାଇବା ଦେଇ ମୋ ଚ୍ୟାନେଲକୁ ଲାଇକ୍ କରିବେ, ସେୟାର କରିବେ ଏବଂ କମେଣ୍ଟ କରି ଜଣାଇବେ ପରବର୍ତ୍ତୀ ଭିଡ଼ିଓ ପାଇଁ। ମୁଁ ଆପଣମାନଙ୍କର ମତାମତ ଅପେକ୍ଷାରେ, ପରବର୍ତ୍ତୀ ଭିଡ଼ିଓର ତିଆରି କରିବା ଅପେକ୍ଷାରେ ରହୁଛି। ଧନ୍ୟବାଦ। ଆପଣମାନଙ୍କର ଭଲ ପାଇବା ଏହିପରି ଚାଲିଥାଉ। ଧନ୍ୟବାଦ, ନମସ୍କାର।